Hey guys, welcome back to my new vlog. ଆରୁ ଇଝନ୍ ସକାଲର୍ 7 ବାଜଛେ। ଆରୁ ଆମର୍ ଯେନ୍ଟା କି ଧାନ୍ କାଟିଥିନୁ, ଆମର୍ ଇ ପାଖରେ ନା, ଘର୍ ପାଖେ ଖେତ୍ ଅଛେ ନା, ତ ସେ ଧାନ୍ ଆଜ୍ ମଡ଼ାମୁ, ମସିନ୍ ବି ଆସ୍ଲା ନା। ତ ହେବା ନି ହେଲେ ବି କମ୍ ସେ କମ୍ ହେ ଅଧା ଘଣ୍ଟା ତକ୍ ହେଇପାରେ। ତ ଚାଲ ଦେଖମା କେନ୍ତା ମଡ଼ାମୁ ଯେ ତମେ ଦେଖବ। କେତେ ପକେଟ୍ ଧାନ୍ ବାହାରବା, କେନ୍ତା ହେବା ଯେ, ସେଟା ମଡ଼ାଲେ ଜାନି ହେବା। ଏ ଦେଖ, ମସିନ୍ ଆଏଲା ନା, ଆସୁଛେ ଆମର୍ ଖଲା ଏଦି, ଧାନ୍ ଇଟା ଅଛେ। ତ ସୋ ଗାଇସ୍, ଆମର୍ ଧାନ୍ ଝୁପା ତ ପୁରା ଚାଲୁ ହେଇଗଲା। ଆର୍ ଧାନ୍ ଦେଖ କେନ୍ତା ଝୁପୁଛନ୍ ଯେ, ଇଟା ମୋର୍ ବାପା ଆର୍ ମୋର୍ ଦଦା ଗୁଟେ ଝୁପୁଛନ୍, ଝୁପୋ ଚାପୋ ଝୁପୁଛନ୍। ତ 1 ମିନିଟ୍ ଭିତରେ କିନି ଏକ ପକେଟ୍ ଧାନ୍ ବାହାର୍ କରବା ଲାଗି ଇଟା ଚାଲିଛେ ଟ୍ରାଏ। ତ ଦେଖୁନ୍ କେତେକ୍ ବାହାରବା ଯେ, ଆରେ ଦେଖ ଗଦ ଗଦ ବାହାରି ଯାଉଛେ। ଆମର୍ ଛୋଟ୍ଟା ନନୀ ଗୁଟେ ଚିନୁଛେ କେନ୍ତା ଧାନ୍। ଦେଖ, କାମ୍ କରବା ଲାଗି ତରତର୍ ହଉଥିସି, କାମ୍ କର ବୋଲେ କରେନି। ଇଟା କେନ୍ତା ଯେ ଆଜ୍ କୁରକୁରି ଗୁଟେ ଦେମୁ ବୋଇଲା, ଇଟା କରି ଲାଗୁଛେ କାମ୍। ତେର୍ ବାଲ୍ କେ ଚିତକା କରିଦେଇଛେ, ଦେଖୁନ୍, ତାଲ୍ ଗଛ୍ ବାଗିର୍ କରିଦେଇଛେ। ଏ କାମ୍ କରସି ବନେ, ଆର୍ କେନ୍ତା ପୁଆଲ୍ ଉଡୁଛେ ଦେଖ ଖାଲି। ଗାଇସ୍, ଚାଲ ମ୍ୟୁଜିକ୍ ନା ଟିକେ ଏଣ୍ଟରଟେନମେଣ୍ଟ କର। ସବୁ ଦେଖୁଛେ ଯେ ଧାନ୍ ଝପାବାଟା, ମଡ଼ାବାଟା, ପୁଆଲ୍ ବାହାରବାଟା। କେତେ ପକେଟ୍ ଧାନ୍ ହେବା କହିଦେ? କେତେ ପକେଟ୍ ଧାନ୍ ହେବା? ସୋ ଗାଇସ୍, ଆମର୍ ଯେନ୍ଟା ଧାନ୍ ମଡ଼ାବାର୍ ଥିଲା, ପୁରା କମ୍ପ୍ଲିଟ୍ ହେଇଗଲା ଧାନ୍ ମଡ଼ାବାଟା। ଆର୍ ଇଟା ଯେନ୍ଟା କି ଆମର୍ ଧାନ୍ ଏତ୍କି ବାହାରଲା, ଇଟା ଲାଷ୍ଟ ନା। ଆର୍ ଯେତେକ୍ ଥିଲା ସେ ଭିଡ଼ିଓ ତ ଅପଲୋଡ଼ କରାହେଇଛେ, ଦେଖିଥ। ଇଟା ଖାଲି ଲାଷ୍ଟ ଥିଲା ନା, ଯେନ୍ଟା କି ଆମର୍ ଧାନ୍ ଆର୍ କାଟବା କୁଟବିଟା ନିନ, ପୁରା ଖତମ୍ ହେଇଗଲା ନା, ସରିଗଲା ନା। ତ ଇ ଯେନ୍ ଧାନ୍ ଅଛେ, ଇଟା 17-18 ପାକେଟ୍ ତକ୍ ହେଇପାରେ। ତ ଇଟା ଟିକେ କଞ୍ଚା ଅଛେ, ତ ହେଥିର୍ ଲାଗି ଇ ପାଖେ ଖରା କରୁଛେ, ବେଶୀ ଟିକେ ଶୁଖେଇ ଦେମୁ, ତାର୍ ପରେ ଘରକେ ନେମୁ। ଘରକେ ନେଇକରି ଯାହା ବିକବାର୍ କଥା ବିକମୁ, ଆର୍ ବାକି ଯେନ୍ଟା ଘରର୍ ଲାଗି ୟୁଜ୍ କରମୁ, ଆର୍ ଯେନ୍ଟା ଖାଏବାର୍ ଲାଗି। ତ ଚାଲ ଦେଖ ଆରୁ କାଁ। ଗାଇସ୍, ଆପଣମାନେ ତ ଦେଖଲ ଯେନ୍ଟା କି ଆମର୍ ଧାନ୍ କେତେ ମିନିଟ୍ ହେଲା? 20 ମିନିଟ୍ ତକ୍ ହେଲା। ଆରୁ ଧାନ୍ 17-18 ପକେଟ୍ ତକ୍ ହେଇପାରେ। ଅନ୍ ହିସାବେ କହୁଛେଁ, କେତେ ପକେଟ୍ ହେବା ଯେ ପକେଟ୍ ନେ ଭରଲେ ଜାନି ହେବା। ଆର୍ ଯେନ୍ଟା କି ଆମର୍ ଯେନ୍ 6 ମାସ୍ ମେହନତ୍ କରିଥିଲୁଁ ଆମର୍ ଖେତେ, ଆରୁ ଗୁଟେ ଚାଷୀ ଯେନ୍ଟା ଭାବିଥିସି ସେଟା ଆଜ୍ ସଫଲ୍ ହେଇଛେ, ଯେନ୍ଟା କି ଆମର୍ ଯେତେକି ଆବାର୍ ଥିଲା ହେତ୍କି ଆସିଛେ। ତ କ୍ଷତି ବି ହେତ୍କି ନି ହେଇ, ଯେତେ ଲାଭ୍ ହେବାର୍ କଥା ହେତ୍କି ହେଲା। ଖାଲି ଇଛନ୍ ଗୁଟେ ହେ ଯେ ଯେନ୍ଟା ଧାନ୍ ଯଦି ବିକଲେ କିନି କମ୍ ରେଟ୍ ନେ ଇମାନେ ଆମର୍ ନୁ ନେବେ ଆରୁ ସେମାନେ ଜାଦା ରେଟ୍ କେ ବିକବେ। ତ ଇଟା ଗୁଟେ ଟିକେ ଆମର୍ କ୍ଷତି ହେଇଯିବା। ନାଇଁ ହେଲେ ବାକି ସବୁ ଠିକ୍ ଅଛେ, ଧାନ୍ ତ ପୁରା ବେଶୀ ଭଲ୍ ହିସାବେ ହେଇଛେ। ଖାଲି ଯେନ୍ଟା ବିକା ବୁକି କଲେ, ଖାଲି ସେ ଯେନ୍ଟା ଆମର୍ ଆର୍ 200-300 ଟଙ୍କା ସେଟା ଆମର୍ ଲସ୍ ନାଇଁ ହେବା। କାଏଁ ଯେ କି ବିକବାକେ ଏକା ପଡ଼ବା ନା, ଆମର୍ ପାଖେ ତ ସେ ଯେନ୍ ମୁଣ୍ଡି କାଢ଼ନି ନା କି ଧାନ୍ ବି ହେତ୍କି ନି ବାହାର ହେ ଯେ ଆମେ ଯେନ୍ଟା କି ମୁଣ୍ଡି ଘିନି ପାରମୁ। ଯେତେକି ହେବା ହେତ୍କି ତ ଏନ୍ତା ବିକି ବୁକା ଦେସୁଁ ଆର୍ ବାକି ଘରର୍ ଖାଏବାର୍ ଲାଗି ରଖିଥିସୁଁ ସେ ଧାନ୍। ତ ବେଶୀ ବିକା ବୁକି ତ ନି କରୁଁ, ହେତେ ବିକଲେ 10 କୁଇଣ୍ଟାଲ୍ ବାରି ତକ୍ ବିକା ବୁକି କଲେ କରସୁଁ, ନାଇଁ ହେଲେ ବାକି ସବୁ ଘରେ ଯେନ୍ଟା କି ଆମେ ଗୁଟେ ବରଷ୍ର ଯେନ୍ଟା କି ଆମେ ଘରର୍ ଖାଏବାର୍ ଲାଗି ବ୍ୟବହାର୍ କରସୁଁ ଧାନ୍କେ। ଆରୁ ଆଜି ଥିଲା ଆମର୍ ଯେନ୍ଟା କି ଧାନ୍ ମଡ଼ା ଭିଡ଼ିଓ ଏତ୍କି। ତ ମୋର୍ ଚ୍ୟାନେଲ୍କେ ଯେନ୍ ମାନେ ସବସ୍କ୍ରାଇବ୍ ନାଇଁ କର ବେଲେ ପ୍ଲିଜ୍ କରିଦିଅ। ଆର୍ ମିଲମା ଅଲଗା ଭିଡ଼ିଓ ସାଙ୍ଗେ, ଆର୍ ଭଲ୍ ଭଲ୍ ଭିଡ଼ିଓ ଆନିକରି ଆଇମି। ତ କଣ୍ଟିନ୍ୟୁ ପୁରା ଭ୍ଲଗ୍ ତ ଆସୁଛେ, ତ ସେଥିର୍ଲାଗି ସବସ୍କ୍ରାଇବ୍ କରିଦିଅ ଆର୍ ବେଶୀ ମାତ୍ରାରେ ସେୟାର୍ କର। ତ ମିଲମା ଅଲଗା ଭିଡ଼ିଓ ନେ।